ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆଜକା ମଣ୍ଡେ ଏ। Happy Janmashtami to all. ଆଜକା ଜନ୍ମାଷ୍ଟମୀ ଏ, ଆଉ ଆଜ୍ ମୁଇଁ ଉପାସ ଉପସି ନାଇଁ କରେଁ କହୁନ୍ ତ, ନାଇଁ କେନ୍ସି ବର୍ଷ ନାଇଁ କରେଁ ଆଉ ନାଇଁ କରି ଭି। ଏଟା ଦେଖୁନ୍, ଏଟା ସକାଲର୍ ଏମାନେ ଗଲେ, ତାର୍ ପରେ ସବୁ ଇଟା ଝାଡୁ ପୋଛା ମାନେ କରିଦଉଛେଁ। ତ ପହେଲା ଇଟା ଝାଡୁ କରିଦଉଛେଁ। ତ ଇଟା ତୁଷାର ଭିଡିଓ ବନଉଥିଲା, ଆଜକା ତୁଷାରର ଛୁଟି ଅଛେ। ତ ଆମେ ମାନେ ଇଟା ଦୁକାନକେ ବି ଯିମୁ, ତ ଇନୁ ସବୁ କାମ୍ ଫଟାଫଟ୍ ଇଟା କରିଦଉଛେଁ ଦେଖୁନ୍। ତ ଇନୁ ଦେଖୁନ୍, ଏଟା ଝାଡୁ କରି ସାରଲି। ଆଉ ଟୋଟାଲ ପୁରା ଘରର ଝାଡୁ କରବାଟା ନାଇଁ ଦେଖିନ, ଭିଡିଓ ପୁରା ବହୁତ ଲମ୍ବା ହେଇଯାଇଥିତା, ସେଥିର୍ ଲାଗି। ତ ଇନୁ ଇଟା ତାର୍ ପରେ ସଏଲା, ଗଧା ବୁଡ଼ା ସବୁ କାମ୍ ଟୋଟାଲ ସଏଲା। ତାର୍ ପରେ ଇଟା ଦେଖୁନ୍, ମାନେ ତେଲ୍ ଦେଇଦେଲି, ଇଟା ସୁରସୋ ଦେଇଦେଲି, ଆଉ ଇନୁ ଇଟା ମାନେ ମସଲା ଯେନ୍ ବାଟିଥିଲି ହେଟାକେ ଇନୁ ଦେଇ ଦଉଛେଁ ଦେଖୁନ୍। ତ ମୁଇଁ ରାନ୍ଧମି ଆଜକା ଇଟା ମୁନଗା ଆଉ ଆଲୁ, ମୁନଗା ଆଲୁ ଝୋଲ୍ ରାନ୍ଧମି। ତ ମୁନଗା ଆଲୁ ସବୁବେଲେ ଖାଲି ଖାଏସନ୍ ଭାବୁଥିବେ। ତ ମୁନଗା ଆଲୁ ଆମେ ଇଥିର୍ ଲାଗି ଖାଏସୁଁ, ଆମର୍ ଛୁଆ ଲାଗି ବହୁତ ପୁରା ପସନ୍ଦ କରସି ସେ ମୁନଗା ତୁନ୍‌କେ ଆମର୍ ନିନି ଛୁଆ। ତ ଖାଲି କେନ୍ତା ନ ତାକେ ହଲ୍ଦି ନୁନ୍ ଥି ସିଝେଇ କରି ଦେବ, ଆଉ ହେନ୍ତାଟା ମନ୍ ନାଇଁ କରେ, ଏନ୍ତା ରାନ୍ଧଲା ଥିଟା ହିଁ ମନ୍ କରସି। ତ ହେଥିର୍ ଲାଗି ମୁଇଁ ଏଥି ମିର୍ଚା ମିର୍ଚି ନାଇଁ ଦିଏଁ ଆଉ ରାନ୍ଧସୁଁ ଇଟା। ଆଉ ତୁଷାରର ଡେଡି ବି ବହୁତ ପସନ୍ଦ କରସନ୍, ତ ସେଥିର୍ ଲାଗି ଇଟା ପୁରା ଏକ ମସ୍ତ ଏକଦମ୍ ମୁନଗା ଥିଲା, ଘାଏକେ ସିଝିଗଲା, ତାଜା ମୁନଗା ଥିଲା। ତ ଏଟା ଦେଖୁନ୍, ଏଟା ଖାଲି ଆଜକା ବରି ବରା ନାଇଁ ଦିଏନ, ମୁନଗା ଟିକେ ବେଶୀ ଅଛେ ହେଥିର୍ ଲାଗି। ତ ମୁନଗା ଆଉ ଆଲୁ ଇଟା ସିଝେଇ ଦେଇଥିଲି ତେଲ୍ ଟିକେ ଦେଇକରି ଭାଜି କରି। ତ ଏଟା ସିଝଲା, ତାର୍ ପରେ ଏଟା ମସଲା ଯେନ୍ତା ନର୍ମାଲି ଆପଣମାନେ ତ ଦେଖିଛନ୍, ମୁଇଁ ଯେନ୍ତା ବାଟି କରି ଦେସି ହେନ୍ତା ଏନୁ ଦେଇଦେଲି। ଆଉ ଆଜକା ପିଆଜ ଲେସୁନ୍ ନାଇଁ ଦେଇ, ବିନା ପିଆଜ ଲେସୁନ୍‌ର ଏଟା ବନଉଛେଁ। ତ ଜିରା ଅଦା ଟିକେ ଆଉ ହେନ୍ତା ନ ଦେଇଥିଲି, ଆଉ ଟିକେ ବାକି ଧନିଆ କରି ଆଉ ଦୁଇ ଚାରଟା ବାଦାମ। ତ ଏଇଟା ଦେଖୁନ୍, ମୋର୍ ମୁନଗା ଆଲୁ ଝୋଲଟା ରେଡି ହେଇଗଲାନ ଇଆଡ଼େ। ଆଉ ଇଟା ଦେଖୁନ୍, ମାନେ ଭେଣ୍ଡି ଟିକେ ଭାଜ୍ମି। ତ ଭେଣ୍ଡିକେ ଦେଖୁନ୍, ଇଟା କାଟିଦେଲି। ଏନ୍ତା ଭେଣ୍ଡି ଭଜା ବି ଛୁଆମାନେ ମନ୍ କରସନ୍, କେତେ ପସନ୍ଦ। ତୁଷାର ଭେଣ୍ଡି ଭଜାକେ ବେଶୀ ପସନ୍ଦ କରସି। ତ ଇଟା ହେଇଗଲା ଦେଖୁନ୍, ଭେଣ୍ଡି ଭଜା ମୋର୍ ରେଡି। ତ ଇନୁ ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ କବିତା, ମୋର୍ କବିତା ପଟେଲ ପଟେଲ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ବହୁତ ଭଲରେ ଥିବେ। ତ ଇଟା ବଜିଗଲାନ ମାନେ 11:30, ଆଉ ଆଜକା ମଣ୍ଡେ ଆଏ, ଆଉ ଇଟା ଆମେ ବାହାରୁଛୁଁ ଦୁକାନକେ, ଆଉ ଆଜ୍ ଜନ୍ମାଷ୍ଟମୀ ଆଏ, ତ ଜନ୍ମାଷ୍ଟମୀର ସବକୁ ବହୁତ ଶୁଭକାମନା। ତ ଇଟା ରନ୍ଧାବଢ଼ା ସବୁ ସଇଲାନ, ଆଉ ଆମେ ଯାଉଛୁଁ ଦୁକାନକେ, ଆଉ ଦୁକାନେ ଟିକେ କାମ୍ ଅଛେ, ତାର୍ ପରେ ଆମେ ଆସ୍ମୁ। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଆପଣମାନେ ଦେଖବେ ଆଜକା ଦିନ ଭର ଆମେ କାଣା କାଣା କରମୁ, ଡେଲି ରୁଟିନ୍ ସେୟାର କରମୁ ଆପଣମାନଙ୍କୁ। ତ ଭିଡିଓ ଟିକେ ବି ଭଲ୍ ଲାଗ୍ବା ବେଲେ ଆପଣମାନଙ୍କୁ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆଉ ଭିଡିଓରେ ଯେନ୍‌ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ଇଟା ଆମେ ଦୁକାନକେ ବାହାରି ଗଲୁନ, ଲାଡୁ, ମୁଇଁ ଆଉ ତୁଷାର କରି। ଯେନ୍ ବଡ଼ ମେଘଟେ ଉଠେଇଛେ ଯେ ନି କହୁନ, ବାଟେ ପୁରା ଇଟା ପାଏନ୍ ଭେଟମୁ ବାଗିର୍ ଲାଗଲାନ। ତ ଇନୁ ଇଟା ବାଟେ ସଥେ ପାଏନ୍ ବର୍ଷିଲା। ତ ଇଟା ଦେଖୁନ୍, ଗୁଟେ ଦୁକାନେ ଇଟା ଅଟକିଥିଲୁ, କେତେ ଜୋର୍ ପୁରା ପାଏନ୍ ବର୍ଷା ହଉଛେ। ତାର୍ ପରେ ଛାଡ଼ଲା, ତାର୍ ପରେ ଇଟା ପହଞ୍ଚି ଗଲୁ ଦୁକାନକେ। ତ ଇନୁ ଦେଖୁନ୍, ଇଟା ତୁଷାର ପୁରା ସେ ଆଖି, ତୁଷାର କହେସି, ଲାଡୁ ସେ ଆଇ ବାଲା ଚକୋଲେଟ୍ ଇଟା ଖାଏମି କହୁଥିଲା। ତ ଇଟା ତାହାକେ ମୁଇଁ ଡବାକେ ଦେଖାଲି ବେଲେ ପୁରା ସବୁକେ ଇଟା ମାନେ ଢାଲୁଛେ ସେ ନେବାର୍ ଲାଗି ତାକେ। ଇଟା କାଣା ରେ? ଆଇ। ଦେଖୁନ୍, ଆମର୍ ଲାଡୁକେ ଦେ, ସବୁ ଚକୋଲେଟ୍‌କେ ଦେଲାନ ଢାଲି ପୁରା ଡବାର। ଆଉ ଆଇ ଏ କହୁଛେ ଆଉ ଖାଏମି କହୁଛେ। ଦେଖୁନ୍ ଇଆଡ଼େ। ଦେଖ ତ ବେଟି, ହାଇ ଗାଇସ୍ କହି ଦେ। ହାଇ ଗାଇସ୍ କହଲେ ଖୁଲମି। ହାଇ ଗାଇସ୍ କହ। ଆଉ ଥରେ କହ। ଆଉ ଥରେ କହ। ମମି ଖୁଲି ଦିଅ କହ। ମମି ଖୁଲି ଦିଅ କହ। ମମି କହ, ଖୁଲମି। ଖୁଲି ଦିଅ କହ। ଓ, ଖୁଲି ଦିଅ କହ। ପ୍ଲିଜ୍ କହ। ସରି, ସରି କହ। ଆଉ ଥରେ ସରି, ସରି କହ। କହ। ତ ଇଟା ଗୁଟେ ଚକୋଲେଟ୍ ଖୁଲି କରି ଦେଲି ବେଲେ ସେ ଖାଉଛେ। ଦେଖୁନ୍, ଏନ୍ତା ଜେଲି ଚକୋଲେଟ୍ ବାଗିର୍ ବାହାରସି, କେତେ ବଢ଼ିଆ ଲାଗ୍ସି ଚକୋଲେଟ୍‌ଟା ଖାଇଲେ। ମୁଇଁ ବି ଗୁଟେ ଖାଇ କରି ଦେଖିଥିଲି, ସତେ ଭଲ୍ ଲାଗ୍ସି। ତୁଇ କାଁ କରୁଛୁ ବେଟି? ତୁଇ କାଁ କରୁଛୁ ରେ? ସବୁ ଭରୁଛୁ ଆଇ ମାନକେ? ହଁ, ସବୁ ଭରି ଦେ। କାହାଟା ରେ? ଭିଆଟେ କେନ୍ତା ହେତା? ଡେଡିଟା ଏ। ଡେଡି ପିଟବେ ନାଇଁ ହେଲେ? ହଁ, କେନ୍ତା ପିଟବେ? ଠାଏ ଠାଏ ପିଟବେ ଲାଡୁକେ, ହଁ। ସବୁ ଭରି ଦେ, ହେଁ? ହଁ, ଭିଆ ଫେର୍ ପିଟବା। ସବୁ ଭରି ଦେ, ହେଁ? ତ ଇଟା ପାରାର ଦାନା ଦେଇ ଦେଇଥିଲି ପାରା ମାନକୁ, ଇଟା ଖାଇବେ କହିକରି। ତ ଲାଡୁ ଇନ ବଇଛେ ଆଉ ତାକେ ବି ଟିକେ ଦେଉଥିଲି, ତ ସେ ବି ଦେଉଥିଲା। ଆଉ ଇନୁ ଦେଖୁନ୍, ଇଟା କେତେ ପାରା ପଲେଇ ଆଇଲେନ। ତୁଷାର ଡେଡି ଇଟା ସକାଲେ ସବୁଦିନ ଦେସନ୍ ବେଲେ ଇମାନେ ପହଁଟି ଯାଇଛନ୍। ପାରା ଦାନା ଗୁଟେ ଅଲଗା ଆଏସି, ହେଟାକେ ବେଶୀ ଖାଏସନ୍, ନାଇଁ ହେଲେ ଦାଏଲ୍ ମାନେ ଖାଏସନ୍। ଇନର୍ ପାରା ମାନେ କେନ୍ତା ଯେ ଚାଉଲ୍ ଦେଲେ ଖାନ୍ ନାଇଁ, ପୁରା ପହଁଟି ଯାଇଛନ୍। ତ ଇନୁ ଦେଖୁନ୍, ମୋର୍ ଲାଡୁକେ କେତେ ଉସତ୍ ଲାଗୁଛେ। ତାରପରେ ଇଟା ତୁଷାର ଡେଡି ଆଇଲେ ବେଲେ ଆମେ ପଲେଇ ଆଇଲୁ ଘରକେ। ତ ଦେଖୁନ୍, ଆଜିର ଖାନା ଇଟା ଟମାଟର ଗୁଟେ ଚିଟକିଛେଁ, ମୁନଗା ଆଉ ଭେଣ୍ଡି ଭଜା ଆଉ ଦାଏଲ୍। ଆଉ ଇଟା ଥିଲା ଆଜିର ଖାନା ପିନା। ତ ଇନୁ ଖାଇ ପିଇ କରି ପୁରା ସାଇଲୁ। ତାରପରେ ଇଟା ଲାଡୁ ନନିକେ ଆମର ଇଟା ରେଡି କରିଛନ୍ ତୁଷାର ଡେଡି, ଇଟା ରାଧା ବନେଇଛନ୍। ତ ପୁରା କେତେ ଉସତ୍ ହେଇଯାଉଥିଲା କାଏଁଥି ଲାଗିର୍ ଗୁଟେ। ତ ଇନୁ ଦେଖୁନ୍, କେନ୍ତା ହସୁଛେ, ପୁରା ବଡ ବୁଆସେନ୍ ମାନକର୍ ବାଗିର୍ ପୁରା ଲାଗି ଯାଉଛେ। ତ ଇନୁ ଦେଖିକରି ଇଟା ଲାଡୁ ମୋର୍ କେଭେ ବିହା ହେବା ଯେ ସେଟା ମତେ ଚିନ୍ତା ଲାଗିଗଲାନ, ସୁର୍ ପଡ଼ିଗଲାନ ଏନ୍ତା ଦେଖିକରି ତାହାକେ। ତ ଇନୁ ଦେଖୁନ୍, କେତେ ପୁରା ମୁସ୍କିଲ୍ ଥି ରେଡି କରିଦେଇଛେ, ନି କହୁନ୍ ନ। ଏଟା ଖାଲି ଖୁଲ ଖୁଲ କରୁଥାଏ, ଖୁଲି କରି ଫିଙ୍କିଦେମି ଖାଲି କହୁଥାଏ ସବୁକେ। ଗରମ ବି ଲାଗୁଥିଲା ପୁରା, ତ ସେଥିର୍ଲାଗି ତ ଏଇଟା ତାକେ ଠଗି ଠଗା କରି ରଖିଥିଲୁ ତିନି ଜଣେ। ଆଉ ଚକୋଲେଟ୍ ଦେଇଥିଲୁ, ସେ ଆଖି ବାଲା ଚକୋଲେଟ୍ ଏଟା ଆନିଥିଲୁ ଦୁକାନୁ, ଏଟା ତାକେ ଭୁର୍ତାବାର୍ ଲାଗି। ଏଟା ଗୁଟେ ଦେଇଛେଁ ବେଲେ ସେଟା ସେ ଆଇଛେ ବାହାରକେ, ଚାଲ୍ ଚକୋଲେଟ୍ ଦେମି କହିଛେଁ ବେଲେ ଏଟା ଗଲା। ଆଉ ଫେର୍ ହେଟା ଧରିଥିଲା ହେଟା ଚକୋଲେଟ୍ କେ, ଆଉ ଏଟା ଖୁଲି ଦିଅ, ଖୁଲି ଦିଅ କରୁଥାଏ, ପୁରା ଜିଦ୍ଦି କରୁଥାଏ। ତ ଫେର୍ ହେଟା ଚକୋଲେଟ୍ କେ ଖୁଲିଦେଲୁ ବେଲେ ଦେଖୁନ୍, ଇଟା ଖାତେଲ୍ ଖାତେଲ୍ ଇଟା ଆଉଛେ ଖାଏମି କହିକରି। ଆଉ କେତେ ମୁସ୍କିଲ୍ ଥି ଇଟା ସବୁ ପିନ୍ଧିଥିଲା, ସବୁ ହିଟେଇ ଦେବାର୍ ବେଲା ନାଇଁ, ଆଉ ହାତେ ଚୁଡ଼ି ଚୁଡ଼ା ବି ନାଇଁ ପିନ୍ଧଲାନ। ଆଉ ଏତ୍କି ରେଡି କରିଦେଇଛେ, ବଡ କଥା ଏ, ରେଡି କରିଦେଇଛେ ଏତ୍କିଟା। ତ ଇନୁ ଦେଖୁନ୍, ଏଟା ତାର୍ ଫଟୋ ଭିଡିଓ ସବୁ କରି ସାରଲୁ। ତାର୍ ପରେ ଏଟା ସନ୍ଧ୍ୟା ବେଲର୍ ଭିଡିଓ ଏ। ତ ତୁଷାର ଆଏଲା ଟ୍ୟୁସନ୍ ନୁ, ତ କହେଲା କି ଆଜ୍ ଚକେଲ୍ ଖାଇମି କହେଲା। ତ ଏଟା ମୁଇଁ ଓଟ୍ସ ର ଚକେଲ୍ ବନେଇ ଦେଇଥିଲି, ଟିକେ ବେସନ୍ ଆଉ ଟିକେ ଚାଉଲ୍ ଗୁଣ୍ଡ ଆଉ ଓଟ୍ସ ତିନିଟାକେ ମିଶେଇ କରି। ତ ଆଜକା କିଛି ଏନ୍ତା ପିଆଜ ପିଜି ଟମାଟର କିଛି ନାଇଁ ଦେଇନା, ପୁରା ପ୍ଲେନ୍ ବନେଇ ଦେଇଥିଲି। ତ ପୁରା ଭଲ୍ ଲାଗୁଛେ କହୁଛେ। ଆଉ ଚଟନି ବାଟି ଦେଇଥିଲି ଟମାଟରର, ତ ଏଇଟା ଖାଉଛେ। ଆଉ ଭେଣ୍ଡି ଭଜା ବି ଟିକେ ଥିଲା ଯେ ସେଟା ବି ଖାଇବୁ କାଏଁ କହିଲି ବେଲେ ହଁ କହେଲା, ତ ସେଟା ବି ଦେଇ ଦେଇଥିଲି, ତ ଖାଉଥିଲା। ତ ଇନୁ ନଲି ପ୍ୟାକେଟ୍ ଗୁଟେ ଥିଲା, ତ ଏଇଟା ଲାଡୁ ଦେଖି ପକାଲା, ତ ଇନୁ ଖାଏମି କହେଲା, ଆନିଥିଲି ଦୁକାନୁ, ତ ଏଟା ବି ଫାଡ଼ିଦେଲି। ତ ଲାଡୁ ଚକେଲ୍ ବି ଏଟା ଖାଉଥାଏ, ତୁଷାର ଖୁଏଇ ଦଉଥିଲା ତାହାକେ। ଆଉ ଇନୁ ନଲି ବି ଏଟା ଖାଉଛେ। ତ ଦୁଇ ଜଣ ଏନ୍ତା ଛୁଆମାନେ ଏଟା ଖାଉଛନ୍। ତ ବାକି ଯେତ୍କି ବଞ୍ଚିଥିଲା ଆଉ ପିଠଉ ସେଟାକେ ମୁଇଁ ବନେଇ ଦଉଥିଲି, ତ ମୁଇଁ ବି ଖାଇଦେମି ଯୁଡ଼େ। ଆଉ ମାନେ ରାତିକେ ଆଉ କିଛି ଇଏ ନା, ଆଜକା ଆଉ କିଛି ନାଇଁ ବନେଇନ। ଆଉ ତୁଷାର ଡେଡି ବି ଖାଇଦେବେ। ଆଉ ଭାତ୍ ରଖିଦେଇଛେଁ, ସେଟାକେ ଫ୍ରାଏ କରିଦେମି, ଜିରା ଫ୍ରାଏ କରିଦେମି। ଆଉ ଦାଏଲ୍ ଏନ୍ତା ସବଜି ମାନେ ଅଛେ ନ, ତ ସେଥିର୍ଲାଗି ଇନୁ ଦେଖୁନ୍, ଏଟାକେ ତିଖ୍‌ରି ବନାମି ଆଜକା ମୁଗ୍ ଦାଏଲ୍‌ର। ତ ଦୁକାନୁ ଏଟା ଟିକେ କଞ୍ଚାଟା ନେଇକରି ଆଇଥିଲି ଆଉ ଏଟା ବୁତରେଇ ଦେଇଥିଲି। ତ ଇନୁ ବୁତରିଲା, ତାର୍ ପରେ ଏଇଟା ଇଆଡ଼େ ଦେଖୁନ୍, ଚକେଲ୍‌କେ ବି ବନେଇ ଦଉଛେଁ ଏକା ସାଙ୍ଗେ। ଆଉ ଏଟା ଗୁଟେ ଗୁଟେ ଲେହେଟେଇ ଦଉଛେଁ। ଛୁଆମାନଙ୍କୁ ଏଟା ପହେଲା ଦେଇ ଦେଇଥିଲି, ଗୁଟେ ବନେଇ କରି ଖାଉଥିଲେ, ଆଉ ବାକି ଯେତ୍କି ବଞ୍ଚିଥିଲା ଏଟା ବନଉଥିଲି। ଆଉ ଇନୁ ଏଟା ଗ୍ରାଇଣ୍ଡରରେ ବାଟି ଦଉଛେଁ ଏଇ ମୁଗ୍ ଦାଏଲ୍‌କେ। ତ ଏଇଟା ବଡ଼୍ ଜାର୍‌ରେ ବାଟିଥିଲେ ପୁରା ଥରେ ନ ହେଇଥିତା, ତ ପୁରା କଧରେଇ ଦେଲି। ଫେର୍ କେତେ ସେଟାକେ ମାଜ୍‌ମି କହେଲି, ଇଟା ତ ସାନି ହେଇଛେ, ଚଟନି ବାଟିଥିଲି ଆଉ କହେଲି, ଆଉ ହେଟାକେ ମାନେ ସାନ୍ ଥି ହିଁ ନ ବାଟି ଦଉଛେଁ, ତ ପୁରା ତିନ୍ ଥର ହେଲା। ତ ଇନୁ ଦେଖୁନ୍, ଏଟା ବାଟି ଦଉଛେଁ ନା, ତ ବେଶୀ ପାଏନ୍ ପୁରା ନାଇଁ ଦେଇ, ଯେତ୍କି ଦରକାର୍ ହେନ୍ତା କମ୍ ହେନ୍ତା ପାଏନ୍ ଦେଇକରି ବାଟି ଦଉଛେଁ। ଆଉ ଗୁଡ଼୍‌ର ବନାମି, ତ ଗୁଡ଼୍‌କେ ମାନେ ବୁତରିବାର୍ ଲାଗି ଏନ୍ତା ଛାଡ଼ି ଦେଇଛେଁ, ତ ସେଟା ମେଲ୍ଟ ହେବା ବେଲେ ଚାହା ଛାନବାର୍ ଛାନ୍‌ନି ଥି ଫେର୍ ଛାନିଦେମି। ତାର୍ ପରେ ଇଥି ଦୁହିଟାକେ ମିକ୍ସ କରିଦେମି ଆଉ ଏଟା ମାନେ ବନାମି ଏଟାକେ ତିଖ୍‌ରିକେ। ତ ଇନୁ ଏଟା ବାଟି ବି ଦଉଛେଁ, ତ ସବୁ କାମଟା ଏକା ସାଙ୍ଗେ ଘାଏତ୍ ହେଇଯାଉଛେ। ଇଆଡ଼େ ଛୁଆମାନେ ଖାଉଛନ୍ ବେଲେ କରି ପକାସି କହେଲି, ଆଉ ଏଟା ବାଟି ବଟା କରି ଥୁଇ ଦେଇଥିମି, ପଛେ ଘାଣ୍ଟମି ନ। ତ ସେଥିର୍ଲାଗି ଏଟା ଏକା ସାଙ୍ଗେ ସବୁକେ ଇଏ କରିଦଉଛେଁ, ତ ଏନ୍ତେଇ କଲେ ଠିକ୍ ଲାଗ୍‌ସି। ଆଉ ଏଟା ଦେଖୁନ୍, ଚକେଲ୍‌ଟା ବି ମୋର୍ ହେଉଛେ ନ। ଆଉ ସକାଲ୍ ବେଲେ ହେତ୍କି ମାନେ ଭୋଲ୍ଟେଜ୍ ଟିକେ କମ୍ ଥିସି ବେଲେ ଜଲ୍ଦି ଜଲ୍ଦି ନାଇଁ ହୁଏ। ଆଉ ଏଛେନ୍ ତ ରାତି ବେଲେ ପୁରା ବେଶୀ ଭୋଲ୍ଟେଜ୍ ଥିସି, ଘାଏକେ ପୁରା ସବୁ ହେଇଯାଏସି। ତ ଏତ୍କି ଥି ଲାଡୁ ମୋର୍ ଇନ୍‌କେ ମୋର୍ ନିକେ ପଲେଇ ଆଏଲାନ। ଆଉ ଇଟା ତାକେ ଧରିକରି ଲାଷ୍ଟ ଗୁଟେ ବଞ୍ଚିଥିଲା, ହେଟାକେ ବନେଇ ଦଉଥିଲି। ତ ଇନୁ ଦେଖୁନ୍, ଇଟା ମାଣ୍ଡିଆ ଦୁହିଟାକେ ଯେନ୍ତା ବତେଇଥିଲି ହେନ୍ତା ମିକ୍ସ କରିଦେଲି। ଆଉ ଇନୁ ଇଣ୍ଡକ୍ସନ୍ ଚୁହ୍ଲାରେ ବସେଇକରି ଇଟା ବସେଇ ଦେଇଛେଁ ଆଉ ଇଟା ଘାଣ୍ଟି ଦଉଛେଁ। ତ ଇନୁ ଇଟା ଏଛେନ୍ ପୁରା ଟାଇମ୍ ଲାଗ୍‌ବା, ଆରାମସେ ପୁରା ହେଉଥିବା ନ। ତ ଇଟା ମାନେ ବେଶୀ ଚିନି ଚିନା ମୁଇଁ ନାଇଁ ଦେଇନ, ଗୁଡ଼୍‌ର ହିଁ ବନେଇ ଦଉଛେଁ। ଆଉ ଗୁଡ଼୍ ଥିଲା ତ, ଆଉ ଚିନି ବାଲାଟା ମାନେ ତୁଷାର ଡେଲି ମନା କରସନ୍, ଚିନିର ବେଶୀ ଏନ୍ତା ନାଇଁ ବନାବୁ କହେସନ୍, ଆଉ ଗୁଡ଼ ଗୁଡ଼ାର ବେଶୀ ବନାବୁ କହେସନ୍। ତ ଇନୁ ଦେଖୁନ୍, ପୁରା ହେଇଗଲା ମୋର୍ ଇଟା ତିଖ୍‌ରିଟା ରେଡି। ତ ପୁରା ଦୁଇଟା ଥାଲି ଥି ଏନ୍ତା ଇଟା ଇଏ କରିଦେଇଛେଁ। ତ କାଜୁ କିସମିସ୍ ଆନିଥିଲି ଦୁକାନୁ, ଲେକିନ୍ ଇଥି ଦେବାର୍ ଲାଗି ଭୁଲିଗଲି। ତ ଆଉ ଦିନେ ଫେର୍ କେଭେ ବନାଲେ। ତ ଫ୍ରେଣ୍ଡସ୍, ଇନୁ ସବୁ କାମ୍ ସଇଲାନ, ଆଉ ଇନୁ ଏଦେ ଗୁରସ୍ ଗରମ କରିଛେଁ। ଇଟା ଦେଖୁନ୍, ଇଟା ତୁଷାର ଏଖେନ୍ ପିଇବା ଇଟା। ଆଉ ଲାଡୁ ଆଜ୍ ମୋର୍ ଶୁଇ ପଡ଼ଲାନ, କେନ୍ତା ଯେ କିଜାନେ, 11:30 ହେଲାନ ଇଟା। ଆଜ୍ ଜଲ୍ଦି ଶୁଇ ପଡ଼ିଛେ, ଦୁଇପହରେ କମ୍ ଶୁଇଥିଲା, ହେଥିର୍ଲାଗି ରାନ୍ଧା ବନେଇଥିଲୁ ତ ସେ ଶୁଇ ନାଇଁ ପାରିଥିଲା, ସେଥିର୍ଲାଗି। ଆଉ ଦେଖୁନ୍, ଇଟା ବର୍ତନ ମୁଇଁ ମଜା ଧୁଆ ସବୁ କରିଦେଇଛେଁ, ଆଉ ଇଟା ଏଛେନ୍ ଆଉ ନାଇଁ ରଖେନ, ସକାଲେ ରଖା ଧରା କରମି। ତ ସବୁ କାମ୍ ଟୋଟାଲ୍ ସଇଲା। ତ ଭିଡିଓ ଆପଣମାନଙ୍କୁ ଟିକେ ବି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆଉ ଭିଡିଓରେ ଯେନ୍‌ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ଆଉ ଦେଖୁନ୍, ଇଟା ତୁଷାର ଆମର୍ ପିଉଛେ ଗୁରସ୍, ଆଉ ଇଟା ଗୁରସ୍ ପିଇବା। ଆଉ ତ ଆଜିର ଲାଗି ଭିଡିଓକେ ଫେର୍ ଏଣ୍ଡ କର୍ମା ଇନୁ, ରଖୁଛେଁ। ଟାଟା, ବାଏ ବାଏ, ଗୁଡ୍ ନାଇଟ୍। ଫିର୍ ଦେଖା ହେମା କାଲ୍‌କେ ନେକ୍ସଟ ଭିଡିଓରେ।